ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍, ଆଉ ଯେନ୍ ଖବର ଆପଣ କୌଣସି ଜାଗାରେ ପାଇ ନି ପାରନ୍, ସେ ପ୍ରକାର ଖବର ପାଇପାରବେ ଆପଣମାନେ। ଖାଲି ଗୁଟେ ସର୍ତ, ଆପଣମାନେ ମୋର୍ ଚ୍ୟାନେଲ୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଟାକେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ କହୁନ୍। ଦର୍ଶକ ବନ୍ଧୁ, ଥମ୍ବନେଲ୍ ଥି ଯେନ୍ତା ଦେଖିକରି ବୁଝି ଯାଇଥିବେ ଯେ ଆମେ କାଣ ବିଷୟରେ କଥା ହେମା। ଆଜ୍ ଆମେ ଗୁଟେ ସୁନ୍ଦରଗଡ଼େ ଗୁଟେ କରପ୍ସନ୍ ହେଇଛେ, ଗୁଟେ ଦୁର୍ନୀତି ହେଇଛେ। ଆଉ ସେ ଦୁର୍ନୀତି ଥି ମାନେ ବଡ଼ ବଡ଼ ଲୋକ୍ ଇନଭଲଭ ଅଛନ୍, ଆଉ ତାଙ୍କର ଛତ୍ରଛାୟା ଥି ସେ କରପ୍ସନ୍ଟା ହେଇଛେ। ଆଉ ମାନେ ସେ କଥାକେ ମାନେ ସପ୍ରେସ୍ କରିକେ ଯେ, ଦବେଇକା ଯେ ଚେଷ୍ଟା କରାଯାଉଛେ, କମ୍ପ୍ରମାଇଜ୍ କରିକା ଯେ ଚେଷ୍ଟା କରାଯାଉଛେ। ମୋର୍ କାନ୍କେ ଯେତେବେଲେ ଖବରଟା ଆସ୍ଲା, ମୁଇଁ ଭାବଲି ମୋର୍ ଡ୍ୟୁଟି ହଉଛେ ଆପଣଙ୍କର ସାମ୍ନାଥି ସେ ଖବରଟା ରଖବି। ହେଥିର୍ ଲାଗି ଭିଡ଼ିଓର ଲାଷ୍ଟ ତକ୍ ଆପଣମାନେ ଇ ଖବର ସାଙ୍ଗେ ଯୁଡ଼ି ହେଇକରି ରହୁନ୍, ଆଉ ଲୋକମାନକେ ଚିହ୍ନୁନ୍। ଯେନ୍ ପଏସାବାଲା ଲୋକମାନକେ ଆପଣମାନେ ଜାନି ନି ପାରବାର୍, ଭଲ୍ ଲୋକ୍ ଭାବୁଛନ୍, ସେମାନକେ ଚିହ୍ନୁନ୍, ସେମାନେ କେନ୍ କ୍ୟାଟେଗୋରୀର ଲୋକ୍ ଆନ୍, କେନ୍ ତଲ୍ ସ୍ତରର ଲୋକ୍ ଆନ୍। ଦର୍ଶକ ବନ୍ଧୁ, 2025 ଅଗଷ୍ଟ ସେପ୍ଟେମ୍ବର ମାସେ ସୁନ୍ଦରଗଡ଼େ ଦୁଇଟା ଟ୍ରକ୍ ମାନେ ବିକ୍ରି ହେଇଥିଲା ଇଲିଗାଲ ଉପାୟଥି। ସେ ତାର୍ ମାଲିକ୍ ନି ଜାନି, ସେ ତାର୍ ମାଲିକ୍ ଯେନ୍ ଟ୍ରକ୍ ମାଲିକ୍ ଥିଲେ, ପ୍ରକୃତ ମାଲିକ୍ ଥିଲେ, ସେ ତାଙ୍କର୍ ପ୍ୟାରେଣ୍ଟସର ଡେଥ୍ ହେଇଯାଇଥିଲା, ସେ ଗାଁ ଥି ଥିଲେ। ଆଉ ଆମର୍ ଇ ବନ୍ଧପାଲି ଗଲା ବେଲେ ସେନେ ଗୁଟେ ପେଟ୍ରୋଲ ଟାଙ୍କି ଅଛେ, ସେ ପେଟ୍ରୋଲ ଟାଙ୍କିନେ ଗାଡ଼ି ଦୁଇଟା ଠିଆ ହେଇଥିଲା। ଆଉ ସେ ଗାଡ଼ି ଦୁଇଟାକେ ଝନେ ନେଇକିରି ବିକି ଦେଇଛନ୍ ଲିଗାଲ ଭାବରେ, କିନ୍ତୁ ଇଲିଗାଲ ଉପାୟରେ, କାଏଁଯେ କି ମାଲିକ୍ ତ ସେନେ ଉପସ୍ଥିତ ନି ଥାଇ। ମାନେ ଭାବୁନ୍ ସୁନ୍ଦରଗଡ଼େ କେନ୍ ପ୍ରକାର କରପ୍ସନ୍ ହଉଛେ, ଆଉ ସେଟା କେନ୍ ଲୋକ୍ ଆନ୍ ଯେ ସେ କଥାକେ ଦବେଇକା ଯେ ଚାହୁଁଛନ୍। ଦର୍ଶକ ବନ୍ଧୁ, ତାର୍ ବାଦ ଯେତେବେଲେ ମାଲିକ୍ ଜାନି ପାରଲେ, ସେ ଗାଡ଼ି ଦୁଇଟାର ମାଲିକ୍, ଯେ ମୋର୍ ଗାଡ଼ିକେ କେହି ଜଣେ ଏନ୍ତା ବିକି ଦେଇଛେ କହିକିରି, ସେ କମ୍ପ୍ଲେନ୍ କରଲେ, RTO ନେ ବି କମ୍ପ୍ଲେନ୍ କରଲେ, ଭିଜିଲାନ୍ସ ନୁ ନେଇକରି, କ୍ରାଇମ୍ ବ୍ରାଞ୍ଚ ନୁ ନେଇକରି ସବୁ ଜାଗାରେ କମ୍ପ୍ଲେନ୍ କରିଛନ୍। ଜିଲ୍ଲା ପ୍ରଶାସନ ନେ ବି କମ୍ପ୍ଲେନ୍ କରିଛନ୍। ଆପଣମାନେ ଜାଣିଛନ୍ ଯେ ଡିଷ୍ଟ୍ରିକ୍ଟ ଟ୍ରାନ୍ସପୋର୍ଟ ଅଥରିଟି ହଉଛନ୍ ଆମର ଜିଲ୍ଲାପାଳ, ସମସ୍ତଙ୍କର ନେ କମ୍ପ୍ଲେନ୍ ଯାଇଛେ। ଆଉ ନିଶ୍ଚିତ ଭାବରେ RTO ମହୋଦୟ ବି ପଦକ୍ଷେପ ଉଠେଇଛନ୍। ଆଉ ଇନକ୍ୱାରି ଚାଲିଛେ, ଆଉ ହିଅରିଂ ବି ଦୁଇ ତିନି ଥର ହେଲାନ ଯେ କେନ୍ତା ଏ ସବୁ ହେଇଗଲା କହିକିରି। ନଭେମ୍ବର ମାସେ ଲାଷ୍ଟ ଇନକ୍ୱାରି ହେଇଥିଲା, ତାର୍ ବାଦ ଆଉ ଇନକ୍ୱାରି ନିହା ହୁଏ। ମୁଇଁ କାଲି ରାତି ଆଞ୍ଚଳିକ ପରିବହନ ଅଧିକାରୀ ସାଙ୍ଗେ ବି କଥା ହେଲି ଯେ ଇନକ୍ୱାରି ଚାଲିଛେ କହିକିରି କହେଲେ। ନିଶ୍ଚିତ ଭାବରେ ଇନକ୍ୱାରି ବାଦ ଇ ପ୍ରକାର କେନ୍ତା ହେଇପାରଲା ସେଟା ଜନା ପଡ଼ବା। କିନ୍ତୁ ଆପଣ ଭାବୁନ୍ କେନ୍ ପ୍ରକାର ଘଟଣା ସବୁ ଆମର ସୁନ୍ଦରଗଡ଼େ ଘଟୁଛେ। ଆପଣ କହେବେ ଯେ କିଏ ସେ ଲୋକ୍ କହିକିରି କହେମା। ସମୟ ଆଏଲେ ଆପଣ ଜାନବେ ଯେ କେନ୍ ପୁଞ୍ଜିପତି ତାର ପଛଆଡ଼େ ଅଛେ କହିକିରି। ଦର୍ଶକ ବନ୍ଧୁ, ଗାଡ଼ି ବିକ୍ରି ହେଇଛେ ଆଉ ଗାଡ଼ିର ପଏସା ଗୁଟେ କାଁ ବିଭୁ ଫିଭୁ କାଣା ଗୁଟେ ହେନ୍ତା ନାଁ ଅଛେ, ମୁଇଁ ତ ଭଲ୍ ଭାବରେ ଇନକ୍ୱାରି ନିହା କରେ, ସେ ତାର୍ ଆକାଉଣ୍ଟ ଥି କ୍ରେଡିଟ୍ ହେଇଛେ, ଯେନ୍ଟା କି ସେ ଗାଡ଼ି ମାଲିକ ଯଦି ବିକିତେ, ଗାଡ଼ି ମାଲିକର ଆକାଉଣ୍ଟ ଥି ଆଇଥିତା, ଦୁସରା ଲୋକର ଆକାଉଣ୍ଟ ଥି ଯାଉଛେ, ଝଲ୍ ଝଲ୍ ଦିଶୁଛେ। ଇଟା ତ ଫ୍ରଡର କେସ୍ ହେ, ଯେ ଗୁଟେ ଥାର୍ଡ ପାର୍ଟି ଆଉ ଜଣକର ଗାଡ଼ିକେ ନେଇକରି ବିକି ଦଉଛେ। କାଲକେ ତ ରୋଡ ଥି ଯେନ୍ ଗାଡ଼ି ଠିଆ ହେଇଥିବା, ଆଉ ଜଣେ ନେଇକିରି ବିକିଦେବା। କାଁଜେ କି ଥରେ ପସିବୁଲ୍ ହେଇଛେ ମାନେ ଆଉ ଥରେ ପସିବୁଲ୍ ହେବା। ଆଉ ହେନ୍ତା କଥାକେ ଦବେଇ ଦେଲେ କେହି ଜାନି ନି ପାରନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ ହଜାର ହଜାର ଗାଡ଼ି ଚାଲିଛେ, ଆଉ ଏନ୍ତା ଯଦି ଫ୍ରଡ୍ ଲୋକମାନେ ଆସିକିରି ସୁନ୍ଦରଗଡ଼େ ଘର ଦୁଆର ବନେଇ ପକାଲେନ, ସେମାନେ ଇ ପ୍ରକାର କାରବାର ଥି ଲିପ୍ତ ଅଛନ୍, ଆଉ ତାଙ୍କେ ଆମର୍ ଇନର୍ ପୁଞ୍ଜିପତିମାନେ ସାହାଯ୍ୟ କରୁଛନ୍। ଦର୍ଶକ ବନ୍ଧୁ, ମୁଇଁ ତ ଶୁନଲି ଯେ ସେନ୍ ଯେନ୍ ଇଲିଗାଲ ଉପାୟରେ ଗାଡ଼ି ଦୁଇଟା ବିକ୍ରି କରିଛେ ଥାର୍ଡ ପାର୍ଟି, ସେ ପଏସା ଥି କେହି ଜଣେ ପୁଞ୍ଜିପତି ବିଦ୍ୟୁତ ବିହାର ନେ ଜାଗା ବି ଘିନି ସାରଲେନ। ମାନେ ସୁନ୍ଦରଗଡ଼ NTPC medical college ପଛଆଡ଼େ ଯେନ୍ ବିଦ୍ୟୁତ ବିହାର ଅଛେ, ତାର୍ ପଛଆଡ଼େ ଜାଗା ବି ଘିନା ସରଲାନ। ହେଲେ ପଏସା ତ ଆପଣମାନେ ଭୁଲି ଯାଉନ୍ ରିକଭର ହେବା କହିକିରି, କିନ୍ତୁ ରିକଭର ବି ହେବା। କାଁଜେ କି ସରକାର ଉପରେ ସମ୍ପୂର୍ଣ୍ଣ ବିଶ୍ୱାସ ରଖବାର କଥା। କିଛି ଦିନ ଆଗରୁ ଯେନ୍ତା ଜାନୁଆରୀ 26 ହେଲା, ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ଦୃଢ଼ୋକ୍ତିରେ କହିଛନ୍ ଯେ କୌଣସି ପ୍ରକାର ଦୁର୍ନୀତି ହଉ କି ଅନ୍ୟ କିଛି କରପ୍ସନ୍, ତାକେ କୌଣସି ପ୍ରକାର ପ୍ରଶ୍ରୟ ନି ଦିଆଯାଇପାରେ। ଆଉ ନିଶ୍ଚିତ ଭାବରେ ଇଟା ସରକାର ଜାନଲା ବାଦ ଇତାର ଉପରେ ବି କଠୋର ପଦକ୍ଷେପ ଗ୍ରହଣ କରବେ କହିକିରି ଆଶା ଅଛେ। ଚିନ୍ତା କରୁନ୍, କେନ୍ତା ପସିବୁଲ୍ ହେଇଗଲା ଯେ ଦୁସରା ଲୋକର ନାଁ ଥି ଗୁଟେ ଗାଡ଼ି ଅଛେ, ଆଉ ଜଣେ ସେ ଗାଡ଼ିକେ ବିକ୍ରି କରିଦେଲା। ଏଖେନ୍ ତ OTP ଜମାନା, ବିନା ମାଲିକ ନେ OTP ଆସିକିରି ବି ଗାଡ଼ି କେନ୍ତା ବିକ୍ରି ହେଇଯାଉଛେ, ଆପଣମାନେ ଚିନ୍ତା କରୁନ୍। ଫୋନ୍ ନମ୍ବର ବି ଚେଞ୍ଜ ହେଇଯାଉଛେ। ଆପଣ ସାବଧାନ ରହୁନ୍, ଯାହା ଯାହାର ଗାଡ଼ି ଅଛେ। କାହିଁ ଆପଣ କେନ୍ଦି ଯାଇଥିବେ ବୁଲି କାଜେ, ଆପଣଙ୍କର ଟ୍ରକ୍ ଅଛେ ମନେ କରୁନ୍, ଆଉ ଇଆଡ଼େ ଆପଣଙ୍କର ଆସୁନ୍ କି ଗାଡ଼ି ଚୁରି ହେଇଯାଇଥିବା, ଦୁସରା କିଏ ନେଇକିରି ଭାଗି ଦେଇଥିବା, ଆଉ ଆପଣ ଆସଲେ ବି ଜାନି ନି ପାରନ୍। ଲିଗାଲ ଉପାୟ ଥି ସେଟା ଇଲିଗାଲ ଉପାୟ ଥି ଲିଗାଲ ଗାଡ଼ି ମାଲିକ ଚେଞ୍ଜ ହେଇଯାଇଥିବା। ଆଉ ଆପଣ ହେତେବେଲେ ଚାହିଁଲେ ବି କିଛି କରି ନି ପାରନ୍, ଏନ୍ତା କେସ୍ କରବେ। ଇଟା ତ ଗୁଟେ ଉଦାହରଣ ଯେ ସୁନ୍ଦରଗଡ଼ ଏନ୍ତା ହେଇଛେ କହିକିରି। ଆଉ ଆପଣ ଜାନୁନ୍, ଆଉ ଗୁଟେ ପୁଞ୍ଜିପତି ସେଥି ଇନଭଲଭ ଅଛନ୍, ଡାଇରେକ୍ଟ ହଉ କି ଇନଡାଇରେକ୍ଟ ହଉ। ଆଗାମୀ ଦିନ ଥି ମୁଇଁ ସବକର୍ ନାଁ ବି କହେବି, କାହାର ଆକାଉଣ୍ଟ ଥି ପଏସା ଯାଇଛେ, କେନ୍ ପୁଞ୍ଜିପତି ସେ ପଛେ ଅଛେ, କେନ୍ ପେଟ୍ରୋଲ ଟାଙ୍କି ନେ ସେ ଗାଡ଼ି ଠିଆ ହେଇଥିଲା, କେନ୍ ଏଜେଣ୍ଟ ସେ ଗାଡ଼ି ବିକାବାର ଥି ମୁଖ୍ୟ ଭୂମିକା ଗ୍ରହଣ କରଲା। ଯଦି ଅଥରିଟି ଚାହେଲେ 1 ମିନିଟ ଥି ଇ କରପ୍ସନର ପର୍ଦାଫାଶ ହେଇଯିବା। କାଏଁଯେ କି ଏଖେନ୍ ଯାହାର ନାଁ ଥି ଗାଡ଼ି ଅଛେ, ସେ ତ ପଏସା ଦେଇଛନ୍ ଆଉ ଘିନଛନ୍। ସେ ପଏସାଟା ଆକାଉଣ୍ଟରେ ଟ୍ରାନ୍ସଫର ହେଇଛେ। ଆଉ ସେ ଆକାଉଣ୍ଟରେ ପଏସା ଯେହେତୁ ଯାଇଛେ, ଆଉ ଯେନ୍ ସିଗ୍ନେଚର, ଡୁପ୍ଲିକେଟ୍ ସିଗ୍ନେଚର ମରା ହେଇଛେ, ହେଲେ ନିଶ୍ଚିତ ଭାବରେ ଅଥରିଟି ମାନେ ବି ସେଟା ଚିହ୍ନିଥିବେ। ଆଉ ଅଥରିଟି ମାନେ ଯଦି କହିଦେବେ ଯେ ଇ ଲୋକଟା ଫ୍ରଡ୍ କରିଛେ କହିକିରି, ନିଶ୍ଚିତ ଭାବରେ ସାଙ୍ଗେ ସାଙ୍ଗେ କେସ୍ ହେବା। ସରକାର ସାଙ୍ଗେ ଫ୍ରଡ୍ କରିକିରି ଲୋକ୍ କେତେ ଦିନ ବଞ୍ଚବା? ନିଶ୍ଚିତ ଭାବରେ ପରିବହନ ବିଭାଗ, ଆଞ୍ଚଳିକ ପରିବହନ ବିଭାଗକେ ମାନେ ଅନୁରୋଧ କରବି ଯେ ଏନ୍ତା ଏ ଫ୍ରଡ୍‌ର ଯଥାଶୀଘ୍ର ତଦନ୍ତ କରାଯାଉ। ଇମିଡିଏଟ୍ ମାନେ ଯିଏ ଫ୍ରଡ୍ କରିଛେ ତାର୍ ନାଁ ଥି କେସ୍ ବୁକ୍ ହେବାର କଥା। କେତେ ଦିନୁ ଇନକ୍ୱାରି ଚାଲୁଛେ ଆଉ କେତେ ଦିନ ଚାଲବା? କାଏଁଯେ କି ଯେନ୍ ପୁଞ୍ଜିପତିର ମାନେ ପ୍ରଭାବରେ ମାନେ ଇ ସବୁ ହଉଛେ କହିକିରି ମୁଇଁ ଭାବୁଛେଁ, ସେ ତ ପ୍ରଥମେ ଗୁଟେ ଫ୍ରଡ୍। ଆଗାମୀ ଦିନ ଥି ଆପଣମାନକେ ମୁଇଁ ଖୁଲିକିରି ବି ବତେଇଦେବି। ଭାବୁନ୍, କୋଟି ଟଙ୍କା ରଖିଥିଲେ ବି ଗାଡ଼ି ଦୁଇଟାକେ ବିକବାର୍ ଥି ଇନଭଲଭ ହଉଛନ୍ ଲୋକମାନେ। ଚିନ୍ତା କରୁନ୍, କେନ୍ କ୍ୟାଟେଗୋରୀର ଲୋକ୍ ଆନ୍ ସେ ପୁଞ୍ଜିପତି ମାନେ। ଆଉ ରୋଡ ଥି ଲମ୍ବା ଲମ୍ବା ଭାଷଣ ଦଉଛନ୍। ଯଦି ବି ସେ ଇନଭଲଭ ନିନ, ତାଙ୍କର ଏମ୍ପ୍ଲୟି ଇନଭଲଭ ଥିବେ ଇ ପ୍ରକାର ଫ୍ରଡ୍ କାରବାରରେ। ଠିକ୍ ଅଛେ, ଫ୍ରଡ୍ ଲୋକ୍ ଫ୍ରଡ୍ କାରବାର କରଲେ, କିନ୍ତୁ ମୁଇଁ ଭାବୁଛେଁ ଯେ ସରକାର ହଉନ୍ କି ସରକାରୀ ଅଥରିଟି ହଉନ୍, ନିଜର କାମ ଠିକ୍ ଭାବରେ କରବେ। ଯେନ୍ ଇନକ୍ୱାରି ହଉଛେ, ତାକେ ଯଥାଶୀଘ୍ର କମ୍ପ୍ଲିଟ୍ କରିକିରି ଯିଏ ବି ଦୋଷୀ ଆଏ, ତାର୍ ଉପରେ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା, ମାନେ କ୍ରିମିନାଲ କେସ୍ ବି ହେବା କହିକିରି ମୋର୍ ଆଶା ଅଛେ। ଦର୍ଶକ ବନ୍ଧୁ, ଇଟା ଗୁଟେ ଚେତାବନୀ ଏ ସାଧାରଣ ଲୋକ୍ ଲାଗି, ଟ୍ରକ୍ ମାଲିକ୍ ଲାଗି ଯେ ସୁନ୍ଦରଗଡ଼ ଏଇ ପ୍ରକାର ଫ୍ରଡ୍ ହଉଛେ, ସମ୍ଭବ ଆଏ। ହେଥିର୍ଲାଗି ମାନେ ଟିକେ କସସ୍ଲି ରହୁତ୍, ସଚେତନ ରହୁତ୍। ଆଉ ଇଟା ଚେତାବନୀ ଆଏ ସରକାରୀ ଅଥରିଟି ମାନଙ୍କର୍ ଲାଗି ବି ଯେ ଇ ପ୍ରକାର କରପ୍ସନ୍‌କେ କାହାରି ବି ପ୍ରଭାବ ଥି, କାହାରି ବି ଚାପରେ ଆପଣମାନେ ପ୍ରଶ୍ରୟ ନି ଦଉନ୍। କାଏଁଯେ କି ଚୋର୍ ତ ଚୁରି କରିକିରି ଭାଗିଦେବା, କିନ୍ତୁ ସରକାରୀ ଅଥରିଟି ଫସିଯିବେ। ମାନେ ଭଲ୍ ଚେହେରା, ଭଲ୍ ମୁଖା ପିନ୍ଧିକିରି ବି ମୁଖା ଭିତରେ ମାନେ ଚୋର୍ ରହେଲେ ଲୋକ୍ ତ ଚିହ୍ନି ନି ପାରନ୍। ଅଥରିଟି ସବୁ ବାହାରୁ ଆଉଛନ୍, ସେମାନେ ଚିହ୍ନବେ କାଏଁ? କିନ୍ତୁ ଆମର୍ କାମ୍ ହେଲା ଯେନ୍ ମାନେ ମୁଖା ପିନ୍ଧିକିରି ଯେନ୍ ଅସାଧୁ ପୁଞ୍ଜିପତିମାନେ ରହିଛନ୍, ତାଙ୍କର୍ ମୁଖାକେ ସର୍ବସମ୍ମୁଖରେ ଆମେ ଖୁଲିକିରି ରଖିଦେମା। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣ ଭାବୁଥିବେ ଯେ କାହାର ଗାଡ଼ି ଏ, ଆଉ ସେଟାକେ କିଏ ବିକଲା, କାହାର ଆକାଉଣ୍ଟ ସେ ପଇସା ଡେଗଲା, ସେ ଯାହାର ଆକାଉଣ୍ଟ ଥି ପଇସା ଡେଗଲା, ସେ କାହାର ନେ କାମ କରୁଛେ, ଆଉ ସେ ପଇସା ଥି କେନ୍ ପୁଞ୍ଜିପତି ବିଦ୍ୟୁତ ବିହାର ନେ ଯାଇକିରି NTPC medical college ପସ୍ ଦେଇ ଜାଗା ଘିନଛେ, କିଏ ଆଏ ସେଟା କହିକି। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆପଣମାନେ ଯୁଡ଼ି ହେଇକିରି ରହୁନ୍। ଇତାର ସବୁ ପ୍ରଶ୍ନର ଉତ୍ତର ମୋର୍ ପାଖେ ଅଛେ। ଆଉ ଆପଣକେ ଆଗାମୀ ଦିନ ଥି ତାର ଉତ୍ତର ନିଶ୍ଚିତ ଭାବରେ ମୁଇଁ ଦେବି। ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଆପଣମାନେ ମତେ ଭଲସେ ଜାଣିଛନ୍ ଯେ ଆମେ କାହାକେ ବି ନି ଛାଡ଼ୁ। ଇ ପ୍ରକାର କରପ୍ଟେଡ୍ ଲୋକ୍ ମାନକେ ବି ତ କେଭେ ନି ଛାଡ଼ୁ ଆମେ। ଆଉ ସପନ ଦେଖୁଛନ୍ ଏନ୍ତା କରପ୍ସନ୍‌ରେ ଲିପ୍ତ ଥିବା ଲୋକ୍ ଆଗାମୀ ଦିନ ଥି MLA ହେବେ କହିକିରି। ଆପଣମାନେ ତାଙ୍କେ MLA ଆଉ ମନ୍ତ୍ରୀ ବନାବେ କେଁ ଆଗାମୀ ଦିନ ଥି ଭୋଟ ଦେଇକିରି? ଇ ପ୍ରଶ୍ନ ଛାଡ଼ିକିରି ଯାଉଛେଁ ଦର୍ଶକ ବନ୍ଧୁ। ଆଉ ବାକି ରହେବା କେଭେ ଇନକ୍ୱାରି କମ୍ପ୍ଲିଟ୍ ହେବା ଆଉ କେଭେ ଦୋଷୀକେ ମାନେ ଦଣ୍ଡ ମିଲବା। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍। YouTube video link, Facebook video link WhatsApp ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍, ବହୁତ ମାତ୍ରାରେ ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରି କାଜେ କହୁନ୍। ଆପଣ ଆଉ ମୁଇଁ ମିଶିକିରି ଯେନ୍ ମୁଖା ପିନ୍ଧିକିରି କରପ୍ସନ୍ ହଉଛେ, ସେ ମୁଖା ଖୁଲମା ଦର୍ଶକ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।